Hello everyone, welcome to my YouTube channel. ମୁଇଁ ଆପଣଙ୍କର ଦୀପାଂଶୁ ଛତ୍ରିଆ, ସ୍ୱାଗତ କରୁଛେଁ ଗୋଟେ ବ୍ଲଗ୍‌କେ ନେଇକିରି। ଆଜିର ବ୍ଲଗ୍‌ରେ ମୁଇଁ ଆପଣକେ ନେଇକିରି ଯିବି ଆମର କୁଚିଣ୍ଡାର ସ୍ମାର୍ଟ ପାର୍କ, ଯେନ୍ଟା କି ନୂଆ କରି ଓପନ୍ ହେଇଛେ ଆମର କୁଚିଣ୍ଡା କଲେଜର ସାମ୍ନା ଆଡ଼େ। ତ ଆଜି ବ୍ଲଗ୍‌ରେ ମୁଇଁ ଆପଣକେ ବତାବି ପୁରା ଡିଟେଲ୍ସ କାଣା ଅଛେ ଆମର ସ୍ମାର୍ଟ ପାର୍କ ନେ କୁଚିଣ୍ଡାର, ଆଉ କେତେ ଟଙ୍କା ଫିସ୍ ନଉଛନ୍ ତାର ଭିତରକେ ଯିବାର ଲାଗି, ଏଣ୍ଟ୍ରି କରବାର ଲାଗି। ତ ଆଜି ବ୍ଲଗ୍‌କେ ପୁରା ଦେଖବେ ଆଉ ଚ୍ୟାନେଲ୍‌କେ ଯଦି ନୂଆ ଆଇଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ପାଖେ ଥିବା ବେଲ୍ ଆଇକନ୍ ଅଲ୍ କରବେ, ଯେନ୍ ଦ୍ୱାରା କି ମୋର ଭିଡ଼ିଓର ସବୁ ନୋଟିଫିକେସନ୍ ଆପଣକେ ଜଲଦି ପହଞ୍ଚି ପାରବା। ତ ଚାଲୁନ୍ ଆଜିର ବ୍ଲଗ୍‌କେ ଷ୍ଟାର୍ଟ କରମା ବିନା କିଛି ଦେରି କରିକିନା। Let's begin. ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ। ଛଅଟା ଟିକେଟ୍ ଦିଅ ତ। ଟିକେଟ୍ ପ୍ରାଇସ୍ କେତେ ଅଛେ? 10। 10 ଟଙ୍କା ପର୍ ପର୍ସନ୍। ଛୁଆମାନଙ୍କର ଲାଗି କିଛି ଡିସକାଉଣ୍ଟ ଅଛେ କି, ମାନେ ସମସ୍ତଙ୍କର ଲାଗି ସମାନ? 3 ବରଷ ନୁ ଛୋଟ। ତାଙ୍କୁ ଫ୍ରି? ହୁଁ। 3 ବରଷ ନୁ ଉପରେ ଯିଏ ଅଛେ, ତାଙ୍କୁ 10 ଟଙ୍କା ଲାଗ୍ବା। ହୁଁ। କେତେରୁ କେତେ ଖୋଲା ରହୁଛେ? 4 ନୁ 7:30। ସବୁଦିନ? ହୁଁ। ତ ଟିକେଟ୍ ମୁଇଁ ଏଖେନ୍ ନେଇଗଲି ନ, ପର୍ ପର୍ସନ୍ 10 ଟଙ୍କା। 3 ବରଷ ନୁ ସାନ୍ ଅଛେ ବୋଲେ ତାକେ ଫ୍ରି ଥି ଏଣ୍ଟ୍ରି ମିଲବା, ଆଉ ଯଦି 3 ବରଷ ନୁ ଅଧିକା ତ 10 ଟଙ୍କା ପର୍ ପର୍ସନ୍ ଲାଗ୍ବା ଏନେ ମାନେ ଏଣ୍ଟ୍ରି କରବାର୍ ଲାଗି। ଆସ, ଆସ, ଆସ। ଏ ସବୁ ମୋର୍ ସାଙ୍ଗମାନେ। ତ ସ୍ମାର୍ଟ ପାର୍କ ଏଣ୍ଟର କରୁ କରୁ ଆପଣକେ ଦେଖବାର୍ ଲାଗି ମିଲବା ସାମ୍ନାନେ ବହୁତ ବଢ଼ିଆ ଗୁଟେ ୱାଟରର ବନା ହେଇଛେ, ଯେନ୍ଟା କି ପୁରା ଯାଇକିରି ଗୁଟେ ଝରନା ଲେଖେ ତଲେ ଯାଇକିରି ଜମା ହଉଛେ ପାଏନ୍ଟା, ମାନେ ଏନ୍ତା କିଛି ଦିଶୁଛେ। ପ୍ରାୟ ସବୁ ପାର୍କରେ ହିଁ ଏନ୍ତା କିଛି ବନା ହେଇଥିସି। ତ ଇନ ପାଏନ୍ଟା ଯାଇକିରି ସିଧା ଏନ୍ତା ମାନେ ୱାଟରଫଲ୍ ବାଗିର ଡିଜାଇନ କରାହେଇଛେ, ମଝିରେ ମଝିରେ ଲାଇଟ୍ ବି ଦିଆ ହେଇଛେ, ଦେଖବାର୍ ଲାଗି ବହୁତ ବଢ଼ିଆ ଲାଗୁଛେ। ବହୁତ ବଢ଼ିଆ ଲାଇଟ୍ ଲଗେଇଛନ୍, ବଢ଼ିଆ ଲାଗୁଛେ ଆସିକିନା ଦେଖବାର୍ ଲାଗି। ଚାରିଆଡ଼େ ପୁରା ବହୁତ ବଢ଼ିଆ ଲାଇଟ୍ ଅଛେ। ଛୋଟିଆଟେ ଅଛେ ପାର୍କଟା, ବେଶୀ ବଡ଼ ବି ନାଇଁ ନା, ବାକି ଦେଖବାର୍ ଲାଗି ବହୁତ କିଛି ମିଲବା ଆପଣକେ ଏଇନେ ଆସିଲେ। ତାର୍ ପରେ ସାମ୍ନାନେ ଅଛେ, ଏଇଟା ଗୋଟେ ବ୍ୟୁଟିଫୁଲ ଜାଗାଟେ ଗୋଟେ ବନା ହେଇଛେ, ଯେନେ ଆପଣମାନେ ଠିଆ ହେଇକିରି ମାନେ ନିଜର ଷ୍ଟାଇଲ ହିସାବରେ ଫଟୋ ହେଇପାରେ। ବଢ଼ିଆ ଲାଗୁଛେ ଏଇନେ ଦେଖବାର୍ କେ ଗଲେ। ବହୁତ ବଢ଼ିଆ ବାର ଲାଇଟ୍ ଦେଇକିରି ବନେଇଛନ୍। ଦେନ୍ ବହୁତ ବଢ଼ିଆ ଗ୍ରାସ୍ ଲଗା ହେଇଛେ, ଦେଖବାର୍ ଲାଗି ପୁରା ଗ୍ରୀନ୍ ଗ୍ରୀନ୍ ଲାଗୁଛେ। ସେନେ ଗୋଟେ ପାହାଡ଼ ଟାଇପର ଗୋଟେ ବନା ହେଇଛେ, କିଛି ବନାବେ ସେନେ I think. ମୁଇଁ ଭୁଲ ଟାଇମରେ ପଲେଇ ଆଇଲି, ଆଉ ଟିକେ ଜଲ୍ଦି ଆସିଥିତି ହେଲେ ଆଉ ଟିକେ ଆପଣକେ ଭଲସେ ଦେଖେଇ ପାରିଥିତି। ଅନ୍ଧାର ହେଇଗଲାନ। ଫିର୍ ବି ଯେତେ ହେଇପାରବା ପସିବଲ୍ ଆପଣକେ ଟ୍ରାଏ କରିବି ଦେଖାବାର୍ ଲାଗି। ଆଉ ଆପଣକେ ଡେଫିନେଟଲି ସଜେଷ୍ଟ କରିବି, ଆପଣମାନେ ଆସୁନ୍, ଦେଖୁନ୍ ଆମର କୁଚିଣ୍ଡାର ସ୍ମାର୍ଟ ପାର୍କ। ଗୁଟେ ତ ଫରେଷ୍ଟ ପାର୍କ ଅଛେ, ସେ ତାର୍ ଗୁଟେ ଅଲଗା କେବେ ଗୁଟେ ଭିଡ଼ିଓଟେ ବନାବା, ମୁଇଁ କେବେ ବନେଇନି ସେ ତାର୍ ଗୁଟେ ଭିଡ଼ିଓ, ଯେନ୍ଟା କି ଆମର କୁସୁମୀ ରାସ୍ତାରେ ଅଛେ। ବାକି ଇଟା ଆମର ସେଣ୍ଟରରେ ଅଛେ, କୁଚିଣ୍ଡାର ଟାଉନ ଭିତରେ ଅଛେ। ତ ଆପଣମାନେ ଯଦି ଚାହୁଁଛନ୍ ଆସବାର୍ ଲାଗି ବୋଲେ ମୁଇଁ ଆପଣକେ ଲୋକେସନଟା ମୁଇଁ ଡିସ୍କ୍ରିପସନ୍ ବକ୍ସରେ ମୁଇଁ ଆପଣକେ ଦେଇଦେବି, ଆପଣମାନେ ଇଜିଲି ଆସିପାରବେ। ସେ ତାର୍ ପରେ ଇନେ ଗୁଟେ ବହୁତ ବଢ଼ିଆ ଡିଜାଇନରେ ବନା ହେଇଛେ, ଗୁଟେ ଷ୍ଟେଜ୍ ବାଗିରଟେ। ଇନେ କିଛି ପରଫରମାନ୍ସ କରବାର୍ ଥିବା, କିଛି ଗୁଟେ ପ୍ରୋଗ୍ରାମ ଥିବା ବୋଲେ ଆରାମସେ ଇନେ ଠିଆ ହେଇ ପରଫରମାନ୍ସ କରବେ, ବାକି ମାନେ ତଲେ ଦେଖିପାରବେ। ଛୁଆମାନଙ୍କର ଲାଗି ଖେଲବାର୍ ଲାଗି ବହୁତ କିଛି ଅଛେ ଇନେ, ମୁଇଁ ଆପଣକେ ଦେଖଉଛେଁ ଏବେ। ଦେନ୍ ତାପରେ ଇନେ ଗୁଟେ ବହୁତ ବଢ଼ିଆ ଗୁଟେ ବନା ହେଇଛେ ଆମର, କାଁ କହେସନ୍ ଇଟାକେ, କାଁ କହେସନ୍, ହ୍ୱାଟଏଭର, ଯେନ୍ଟା ବି ହେ। ମୁଇଁ ଆପଣକେ ଦେଖଉଛେଁ ଭିଡ଼ିଓ, ବେଶୀ କହେନି, ବେଶୀ କହେଲେ ମଜାଟା ଖରାପ ହେଇଯିବା, ଆପଣମାନେ ଦେଖୁନ୍ ଖାଲି। ଦେନ୍ ତାପରେ ଏନେ ଗୋଟେ ବସବାର୍ ଲାଗି ଜାଗାଟେ ବନା ହେଇଛେ। ମ୍ୟାକ୍ସିମମ୍ ଖାଲି ଛୁଆମାନେ ହିଁ ଏନ୍ଜୟ କରୁଛନ୍। ବହୁତ ବଢ଼ିଆ ଗାର୍ଡେନ ବନେଇଛନ୍ ଇନେ, ମାନେ ସ୍କୋୟାର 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 ଡିଜାଇନରେ ବହୁତ ବଢ଼ିଆ ଲାଗୁଛେ ଦେଖବାର୍ ଲାଗି। ତ ଏନ୍ତା ହିଁ କିଛି ଅଛେ ଆମର କୁଚିଣ୍ଡାର ନୂଆ ସ୍ମାର୍ଟ ପାର୍କ ନେ। I Hope କି ଆଜିର ବ୍ଲଗ୍ ଆପଣଙ୍କୁ ଭଲ ଲାଗିଥିବା। ବ୍ଲଗ୍ ଯଦି ଭଲ୍ ଲାଗଲା, ଲାଇକ୍ କରବେ, ସେୟାର କରବେ ନିଜ ସାଙ୍ଗମାନଙ୍କର ସାଙ୍ଗେ, ଆଉ ଚ୍ୟାନେଲ୍‌କେ ଯଦି ଏଖନ ତକ୍ ସବସ୍କ୍ରାଇବ୍ ନାଇଁ କରନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ପାଖେ ଥିବା ବେଲ୍ ଆଇକନ୍ ଅଲ୍ କରବେ, ଯେନ୍ ଦ୍ୱାରା କି ମୋର୍ ଭିଡ଼ିଓ ସବୁ ନୋଟିଫିକେସନ୍ ଆପଣକେ ବହୁତ ଜଲ୍ଦି ପହଞ୍ଚି ପାରବା। ତ ଚଲୁନ୍, ଆଜିର ବ୍ଲଗ୍‌କେ ଏଣ୍ଡ କର୍ମା, ଫେର୍ ଭେଟ୍ମା ଗୁଟେ ନୂଆ ଏନ୍ତା କିଛି କୁଚିଣ୍ଡା ହଉ କି ବାହାରର ଏନ୍ତା ବ୍ଲଗ୍‌କେ ନେଇକିରି। ଭିଡ଼ିଓକେ ଏଣ୍ଡ ତକ୍ ଦେଖବାର୍ ଲାଗି ଅଶେଷ ଅଶେଷ ଧନ୍ୟବାଦ। Take care, bye bye.